ଆଜି ମୁଇଁ ନେଇକରି ଆସିଛେଁ ପାଲ ଛତୁର ରେସିପି। ଆପଣ ବହୁତ ଥର ବନେଇଥିବେ ପାଲ ଛତୁର ରେସିପି। ଆଜି ମୁଇଁ ଆପଣକେ ମୋର୍ ଷ୍ଟାଇଲରେ ବତାବି। ଆପଣ ବହୁତ ଥର ବନେଇକରି ଖାଇଥିବେ ପାଲ ଛତୁର ରେସିପି। ଆଜି ମୋର୍ ଷ୍ଟାଇଲରେ ଆପଣ ଜାଣି ନଉତ୍ କି ମୁଇଁ କେନ୍ତା ବନାସି ପାଲ ଛତୁକେ। ପାଲ ଛତୁ ବନାବାର୍ ଲାଗି ମୁଇଁ ଇନ 500 ଗ୍ରାମର ଛତୁ ନେଇଛେଁ। ଆଉ ଇଟା ଫୁଲ ବାଲା ଏ, ଦେଖିପାରୁଥିବେ, ଗୋଟେ କଢ଼ ବାଲା ଆଏସି, ଆପଣ କଢ଼ ବାଲା ବି ନେଇ ପାରବେ। ଏବେ ଆମେ ଛତୁକେ କାଟିଦେମା, ତାର୍ ଲାଗି ଦେଖିପାରୁଥିବେ ମୁଇଁ ଗୋଟେ ଛତୁଟେ ନଉଛେଁ। ଆଉ ତାର ଯେନ୍ ଫୁଲ ଅଛେ, ସେନୁ ଡାଙ୍ଗକେ ଆମେ ବାହାର କରିଦେମା। ମୁଇଁ ଯେନ୍ତା ଭିଡିଓରେ ଦେଖଉଛେଁ, ଆପଣ ଛୁରୀରେ ବି କାଟି ପାରବେ। ଏବେ ଯେହେତୁ ଇଟା ଫୁଲ ଏ ତ ହାତରେ ବହୁତ ବଢିଆ ଭାବେ ହେଇଯିସି, ତ ମୁଇଁ ହାତରେ ହିଁ ଖଣ୍ଡ କରି ଦଉଛେଁ। ଆଉ ଟିକେ ବଡ ବଡ ଖଣ୍ଡ ରଖିଥିବେ, କାଏଁଯେ କି ଯେତେବେଲେ ଆମେ ତାର ରୋଷେଇ କର୍ମା ତ ସେଟା ବହୁତ ନରମ ହେଇଯିସି। ତ ଛତୁକେ ଆପଣ ବଡ ରଖିଥିବେ, ମୁଇଁ ଯେନ୍ତା ଆପଣକେ ଭିଡିଓରେ ଦେଖଉଛେଁ। ତ ଇନେ ଦେଖିପାରୁଥିବେ କେନ୍ ସାଇଜରେ ମୁଇଁ ତାକେ ଖଣ୍ଡ କରୁଛେଁ, ସେଇ ସାଇଜରେ ଆପଣ କାଟିଦେବେ। ଆଉ ଇନେ ମୁଇଁ ତାର ଡାଙ୍ଗଟା ନେଇଛେଁ, ଡାଙ୍ଗକେ ଆମେ ମଝିରୁ ଖଣ୍ଡ କରିଦେମା। ଟିକେ ଇନେ ମୁଇଁ ବଡ ବଡ ସାଇଜର ରଖୁଛେଁ। ଇନେ ଦେଖିପାରୁଥିବେ ଡାଙ୍ଗକେ ବି ମୁଇଁ କାଟି ଦଉଛେଁ, କାଏଁଯେ କି ଯେହେତୁ ଫୁଲ ଏ ଛତୁଟା, ତ ସେଟା ବହୁତ ଜଲଦି ସିଝି ଯିସି ଆଉ ଡାଙ୍ଗଟା ଟିକେ ସିଝବାର୍ ଲାଗି ଟାଇମ ଲାଗ୍ସି। ତାର ତଲର ଯେନ୍ ଚେର ପାର୍ଟଟା ଥିସି, ସେଟାକେ ଆପଣ କାଟି କରି ପକେଇଦେବେ। ଇନେ ଦେଖିପାରୁଥିବେ ଗୋଟେ ଡାଙ୍ଗକେ ମୁଇଁ ଚାର୍ ଖଣ୍ଡ ଲେଖା କାଟିଥିଲି ମଝିରୁ, ଆଉ ତାକେ ଛୋଟ ଛୋଟ କରି କରି ମୁଇଁ କାଟି ଦଉଛେଁ। ବହୁତ ଜଲଦି ସିଝି ଯିବା, ବେଶୀ ଟାଇମ ନି ଲାଗେ। ଯଦି ମୋଟା ଡାଙ୍ଗ ଥିବା ତ ଚାର୍ ଖଣ୍ଡ ଲେଖା ଆପଣ କାଟିଦେବେ, ଆଉ ଯଦି ପତଲା ବାଲା ଥିବା ତ ଦୁଇ ଖଣ୍ଡ ଲେଖା ଆପଣ କାଟିଦେବେ, ସେଟା ଭଲ ଭାବେ ଆମର ସିଝି ଯାଇସି। ତ ଇନେ ମୁଇଁ କାଟିକରି ରେଡି କରିଦେଇଛେଁ ସବୁ ଫୁଲ ଆଉ ଡାଙ୍ଗକେ। ଏବେ ଛତୁକେ ଭଲ ଭାବେ କାଟି ସାରିଲା ପରେ ଆମେ ତାକେ ଧୁଇଦେମା ଦୁଇ ତିନି ଥର। ତ ଇନେ ଧୁଇ କରି ମୁଇଁ ଆନି ଆଇଛେଁ, ସେଟା ବହୁତ ବଢିଆ ଭାବେ ସଫା ହେଇଯାଇଛେ। ଏବେ କିନ୍ତୁ ଆମେ ଆଉ ଥରେ ଧୁଇମା ହଳଦୀ ପାଣିରେ। ତ ତାର୍ ଲାଗି ମୁଇଁ ଇନେ 2 ଗ୍ଲାସ ପାଣି ଦେଇ ଦେଇଛେଁ। ଏବେ ଆମେ ଏଥିରେ ହଳଦୀ ଅଧା ଚାମଚ ଦେଇଦେମା। ହଳଦୀ ଦେଇକରି ଧୁଇବାର ଦ୍ୱାରା ଯାହା ବି ବିଷାକ୍ତ ଜିନିଷ ଥିସି, ସେ ସବୁଟା କ୍ଲିୟର ହେଇଯିବା ଆଉ ଭଲ ଭାବେ ସଫା ବି ହେଇଯିବା। ତ ଇନେ ଦେଖିପାରୁଥିବେ ହଳଦୀଟାକେ ଦେଇକରି ମୁଇଁ ଭଲ ଭାବେ ଛତୁକେ ଧୁଇ ଦଉଛେଁ। ଯେବେ ବି ଆପଣ ଛତୁକେ ଘରକେ ଆନୁଛନ୍ ରାନ୍ଧବାର୍ ଲାଗି, ତ ଆପଣ ଥରେ ହଳଦୀ ପାଣିରେ ଜରୁର ଧୁଇବେ, କାଏଁଯେ କି ସେଥିରେ କେତେ ବିଷାକ୍ତ ଜିନିଷ ଥିସି, ତ ସେଟା ଭଲ ଭାବେ ସଫା ହେଇଯିସି। ତ ଇନେ ଦେଖିପାରୁଥିବେ ଛତୁକେ ମୁଇଁ ହଳଦୀ ପାଣିରେ 1 ମିନିଟ ଯାଏ ଭଲ ଭାବେ ରଖିଦେଇଥିଲି, ଆଉ ଇଟା ଭଲ ଭାବେ ବି ସଫା ହେଇଯାଇଛେ। ଏବେ ଗୋଟେ ଜାଲିରେ ଆମେ ତାକେ ବାହାର କରିଦେମା। ତ ଇନେ ମୁଇଁ ଛାଣି ଛାଣି କରି ଜାଲିରେ ମୁଇଁ ଦେଇଦେବି ଛତୁଟାକେ, ତାକି ସବୁ ଏକ୍ସଟ୍ରା ଯେନ୍ ପାଣି ଅଛେ ସେଟା ବାହାରି ଯିବା। ଇନେ ମୁଇଁ ସବୁ ଛତୁକେ ଦେଇ ଦେଇଛେ। ଏବେ ଆମେ ତରକାରୀ ବନାବାର ଷ୍ଟାର୍ଟ କର୍ମା। ତ ତାର୍ ଲାଗି ଗ୍ୟାସରେ ମୁଇଁ ଚଢେଇ ଦେଇଛେ ଗୋଟେ କଢେଇଟେ। କଢେଇ ଇନେ ଗରମ ହେଇଯାଇଛେ। କଢେଇ ଇନେ ଗରମ ହେଲା ପରେ 3 ଚାମଚ ମୁଇଁ ସୋରଷୋ ତେଲ ଦେଇଦେବି। ସୋରଷୋ ତେଲକେ ଆମେ ଭଲ ଭାବେ ଗରମ ହେବାର ଲାଗି ରଖିଦେମା। ଯେତେବେଲେ ସୋରଷୋ ତେଲ ଭଲ ଭାବେ ଗରମ ହେଇଯିବା, ଇନେ ଦୁଇଟା ମିଡିୟମ ସାଇଜର ମୁଇଁ ଆଲୁ ନେଇଛେ। ଆଲୁକେ ମୁଇଁ ଛୋଟ ଛୋଟ କାଟି ଦେଇଥିଲି, ଆଉ ଆଲୁକେ ଏବେ ଆମେ ଭାଜି ଦେମା। ଆଲୁକେ ଆପଣ ସିଝେଇ କରି ବି ନେଇ ପାରବେ, ମୁଇଁ ଇନେ ଭାଜି କରି ନଉଛେ, ବହୁତ ବଢିଆ ଲାଗ୍ସି ଆମର ଛତୁ ତରକାରୀରେ। ତ ଇନେ ଦେଖିପାରୁଥିବେ ଆଲୁ ଆମର ଭଲ ଭାବେ ଛାନି ହେଇଯାଇଛେ। ତ ଏବେ ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ଆଲୁ ଯେତେବେଲେ ଭଲ ଭାବେ ଛାନି ହେଇଯିବା, ତାରପରେ ଆମେ ଛତୁଟାକେ ଭାଜି ଦେମା। ତ ଇନେ ଦେଖିପାରୁଥିବେ ମୁଇଁ ସବୁ ଆଲୁକେ କାଢି ଦେଇଛେ। ଏବେ ଆମେ ଛତୁଟାକେ ଇନେ ଦେଇଦେମା। ଛତୁର ସବୁ ପାଣି ଇନେ ସବୁ ବାହାରି ଯାଇଛେ। ବାହାରି ଗଲା ପରେ ଆପଣ ଛତୁଟାକେ ଦେବେ। ଆପଣ ଜାଣିଥିବେ ଛତୁରୁ ବହୁତ ପାଣି ବାହାରସି, ସେଥିଲାଗି ଗ୍ୟାସର ଫ୍ଲେମଟାକେ ଆପଣ ହାଇରେ ରଖିଦେବେ। ହାଇ ଫ୍ଲେମରେ ଛତୁଟାକେ ଆପଣ ଭାଜବେ। ବହୁତ ଜଣ କହେସନ୍ କି ଛତୁ ଭାଜଲା ବେଲେ ଯେନ୍ ପାଣିଟା ବାହାରସି, ସେଥିରେ ଆମର ଛତୁଟା ବହୁତ ସିଝି ଯାଇସି। ତାର୍ ଲାଗି ମୁଇଁ ଆପଣକେ ଗୋଟେ ଉପାୟଟେ ବତାବି, ଆଗାଡ଼ି ସେ ପ୍ରୋସେସଟା ଆପଣ ଦେଖିନେବେ। ତ ଇନେ ଦେଖିପାରୁଥିବେ ମୁଇଁ ଛତୁକେ ଭାଜି ଦେଇଛେ, ଆଉ ଇନେ ଆପଣ ଦେଖିପାରୁଥିବେ ଛତୁରୁ ଆମର ପାଣି ବାହାରବାର ଶୁରୁ କଲାନ। ଇନେ ଆପଣ ଦେଖିପାରୁଥିବେ କେତେ ପାଣି ବାହାରିଛେ ଆମର ଛତୁରୁ। ତ ଏବେ ଆମେ ଏଇ ପାଣିକେ ଆମେ କେନ୍ତା କର୍ମା, ଗୋଟେ ଷ୍ଟ୍ରେନରଟେ ନେମା, ଗୋଟେ ଜାଲିଟେ ନେମା, ଆଉ ସବୁ ଛତୁକେ ଆମର ଷ୍ଟ୍ରେନର ଉପରେ ଦେଇଦେମା, ମାନେ ଜାଲି ଉପରେ ଦେଇଦେମା ସବୁ ଛତୁଟାକେ, ତାକି ଆମର ଯେନ୍ ପାଣି ଅଛେ ସେଟା ଶୁଖିଯିବା। ତାରପରେ ଆମେ ଛତୁଟାକେ ଏଥିରେ ଦେଇଦେମା। ତ ଇନେ ଦେଖିପାରୁଥିବେ ଗ୍ୟାସର ଆଁଚଟାକେ ମୁଇଁ ହାଇରେ ରଖିଦେଇଛି, ଆଉ ସବୁ ପାଣିକେ ମୁଇଁ ଶୁଖବା ଲାଗି ଛାଡ଼ିଦେବି। ତ ଇନେ ଦେଖିପାରୁଥିବେ କିଛି ମିନିଟ ପରେ ସବୁ ପାଣିଟା ଶୁଖିଗଲା, ତାରପରେ ମୁଇଁ ଛତୁଟାକେ ଦେଇ ଦେଇଛେଁ। ଏବେ ସେଇ ପାଣିରେ ହିଁ ଛତୁଟାକେ ଆପଣ ଭାଜିଦେବେ, ତ ଆପଣଙ୍କର ଛତୁ ବି ବେଶୀ ନି ସିଝେ, ବହୁତ ବଢିଆ ଭାବେ କୁକ୍ ହେବା। ଯେତେବେଲେ ଆପଣ ତରକାରୀଟା କରବେ ଛତୁର, ସେଟା ଗୋଟା ଗୋଟା ରହେବା, ବେଶୀ ନି ସିଝେ। ତ ଇନେ ଦେଖିପାରୁଥିବେ ଛତୁ ଆମର ଭଲ ଭାବେ ଭାଜି ହେଇଗଲାନ। ଏବେ ମୁଇଁ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ଛତୁକେ ସିଝବା ଲାଗି ବେଶୀ ଟାଇମ ନି ଲାଗେ, ସେଟା ବହୁତ ଜଲଦି ସଫ୍ଟ ହେଇଯାଇସି, ତ ଆପଣ ବେଶୀ ଟାଇମ ତାକେ ନି ଭାଜବେ। ଆଉ ଇନେ ଦେଖିପାରୁଥିବେ ମୁଇଁ ସବୁ ଛତୁକେ ଗୋଟେ ପ୍ଲେଟରେ ବାହାର କରିଦଉଛେ। ଏବେ ଇନେ ସବୁ ଛତୁକେ ମୁଇଁ ବାହାର କରିଦେଇଛେ। ଏବେ ତାକେ ସାଇଡରେ ରଖିଦେମା ଆଉ ସେମ୍ କଢ଼େଇଟାକେ ନେବି, ସେମ୍ କଢ଼େଇରେ ଆମେ ତରକାରୀ ବନାବାର ଶୁରୁ କର୍ମା। ତ ଇନେ 2 ଚାମଚ ମୁଇଁ ସୋରଷୋ ତେଲ ନଉଛେ। ସୋରଷୋ ତେଲକେ ଆପଣ ଭଲ ଭାବେ ଗରମ ହେବାର ଲାଗି ଦେବେ। ଏବେ ଇନେ ମୁଇଁ ପିଆଜ ନଉଛେ ଦୁଇଟା ମିଡିୟମ ସାଇଜର। ପିଆଜକେ ଆମେ ଇନେ ଭଲ ଭାବେ ଭାଜି ଦେମା। ତ ଇନେ ମୁଇଁ ଆପଣକେ ଗୋଟେ ମସଲାଟେ ବତଉଛେ, ବହୁତ ଟେଷ୍ଟି ଲାଗ୍ସି ଇ ପ୍ରୋସେସରେ ଯଦି ଆପଣ ଛତୁ ତରକାରୀ ବନାବେ। ମୁଇଁ ମୋର୍ ଷ୍ଟାଇଲରେ ଆପଣକେ ଗୋଟେ ନୂଆ ପ୍ରକାର ଛତୁ ତରକାରୀ ବନାବାର ବତଉଛେ, ଆପଣ ଭିଡିଓଟାକେ ପୁରା ଦେଖୁଥିବେ। ଇନେ ପିଆଜ ହାଲକା ଭାଜି ହେଲା ପରେ 1 ଇଞ୍ଚର ମୁଇଁ ଅଦା ନେଇଛେ, 10ରୁ 12ଟା କଲି ମୁଇଁ ଲେସୁନ ନେଇଛେ। ଏବେ ଇନେ କିଛି ଗୁଟା ଗୁଟା ମୁଇଁ ଗରମ ମସଲା ନେଇଛେଁ, ଖଣ୍ଡେ ଡାଲଚିନି, ଦୁଇଟା ଇଲାଚି, ଲବଙ୍ଗ ତିନିଟା ନେଇଛେଁ, ଆଉ ଗୋଲମରିଚ ନେଇଛେଁ ଚାରିରୁ ପାଞ୍ଚଟା। ସବୁଟାକେ ମୁଇଁ ଇନେ ଦେଇକରି ଭଲ୍ ଭାବେ ଭାଜିଦେବି। ଗରମ ମସଲାକେ ଆପଣ ପଛେ ଦେବେ, ଦେଖବେ ବହୁତ ବଢ଼ିଆ ଫ୍ଲେଭର ଆନସି। ଆପଣ ଥରେ ମୋର୍ ଷ୍ଟାଇଲରେ ଜରୁର ବନେଇ କରି ଦେଖବେ ଛତୁ ତରକାରୀ, ଦେଖବେ ବହୁତ ଟେଷ୍ଟି ଲାଗ୍ସି। ଏବେ ଆମେ ସବୁଟାକେ ଟିକେ କଲର ଚେଞ୍ଜ ହେବାର ଯାଏ ଆମେ ତାକେ ଭାଜି ଦେମା। ଇନେ ଦେଖି ପାରୁଥିବେ ପିଆଜର ଆଉ ଯେନ୍ ଲେସୁନ ଥିଲା, ଅଦା ଥିଲା, ସବୁଥିରେ କଲର ଟିକେ ଚେଞ୍ଜ ହେଇଯାଇଛେ। ଏବେ ଆମେ ଇଥିରେ ଦେଇଦେମା ଟମାଟର। ଇନେ ଗୋଟେ ଟମାଟର ନଉଛେ, ତାକେ ଛୋଟ ସାଇଜରେ ମୁଇଁ କାଟି କରି ଇଥିରେ ଦେଇ ଦଉଛେ। ଯେତେବେଲେ ସବୁଟା ସିଝି ଯିବା, ମାନେ ଭାଜି ହେଇଯିବା ପିଆଜ ଲେସୁନ, ତାରପରେ ଆପଣ ଟମାଟରକେ ଦେବେ। ଟମାଟରକେ ଆପଣ ଆଗରୁ ନି ଦେବେ, ନହେଲେ ପିଆଜ ଆମର ଭାଜି ନି ହୁଏ, କାଏଁଯେ କି ଟମାଟରରୁ ଟିକେ ପାଣି ବାହାରବା। ତ ଇନେ ଦେଖି ପାରୁଥିବେ, ମୁଇଁ ଟମାଟରକେ ଦେଇକରି ଭଲ ଭାବେ ଟିକେ ଭାଜି ଦଉଛେ। ଟିକେ ହାଲକା ଟମାଟର ସଫ୍ଟ ହେଇଯିବା, ତାରପରେ ଆମେ କାଢିଦେମା। ଇନେ ଦେଖି ପାରୁଥିବେ, ଟମାଟର ଆମର ସଫ୍ଟ ହେଇଯାଇଛେ। ଏବେ ମୁଇଁ ତାକେ ବାହାର କରିଦେବି। ସବୁଟାକେ ଗୋଟେ ପ୍ଲେଟରେ ବାହାର କରିଦେମା ଆଉ ତାକେ ଭଲ ଭାବେ ଥଣ୍ଡା ହେବାର ଲାଗି ଦେମା। ତାରପରେ ଆମେ ତାକେ ଗ୍ରାଇଣ୍ଡିଙ୍ଗ କର୍ମା। ଇନେ ସବୁଟା ଭଲ ଭାବେ ଥଣ୍ଡା ହେଲା ପରେ ମୁଇଁ ଜାରରେ ଦେଇ ଦେଇଛେ। ଏବେ ଆମେ ତାକେ ବିନା ପାଣି ଦେଇକରି ଭଲ ଭାବେ ଚିକନ କରିକରି ପିସି ଦେମା। ତ ଇନେ ଦେଖି ପାରୁଥିବେ, ମୁଇଁ ପିସି କରି ଆନି ଆଇଛେ। ଏବେ ସେମ୍ କଢ଼େଇରେ ମୁଇଁ 2 ଚାମଚ ମୁଇଁ ସୋରଷୋ ତେଲ ଦେଇଛେ, ସେଥିରେ 1 ଚାମଚ ମୁଇଁ ଘିଅ ଦେଇଛେ। ବହୁତ ବଢ଼ିଆ ଟେଷ୍ଟି ଲାଗ୍ସି ଆପଣ ଘିଅ ଦେବେ ହେଲେ, ଆପଣ ବଟର ବି ଦେଇପାରବେ। ଅଧା ଚାମଚ ମୁଇଁ ହଳଦୀ ପାଉଡର ଦେବି, ତାର ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେବି, ଜିରା ପାଉଡର 1 ଚାମଚ ଆଉ ଧନିଆ ପାଉଡର ଦେବି 1 ଚାମଚ। ସବୁ ମସଲାକେ ଦେଇ ସାରିଲା ପରେ ମୁଇଁ ତାକେ 1 ମିନିଟ ଯାଏ ଭଲ ଭାବେ ଭାଜି ଦେବି। ଗ୍ୟାସର ଆଞ୍ଚଟାକେ ଆପଣ ଲୋରେ ରଖିଥିବେ, ଯେହେତୁ ଇନେ ପାଉଡର ମସଲା ଏ, ତ ସେଟା ଜଲି ଯିବା, ତ ଆପଣ ଲୋ ଆଞ୍ଚରେ ହିଁ ଭାଜବେ। ତାର ସାଙ୍ଗେ ଗୋଟେ ତେଜ ପତର ଦେବି ଆଉ ପାଣି ଦେଇଦେବି ଆଉ ତାକେ ଭଲ ଭାବେ କଷିଦେବି। ଇନେ ଗ୍ୟାସର ଆଞ୍ଚଟାକେ ଆପଣ ପୁରାପୁରି ଲୋରେ ରଖିଥିବେ, ହାଇ ନି କରବେ ନା ମିଡିୟମ ବି ନି କରବେ, ଲୋ ଆଞ୍ଚରେ ହିଁ ଆପଣ ଭାଜବେ, ବହୁତ ବଢ଼ିଆ ଭାବେ କଷି ହେବା। ଇନେ ଯେତେବେଲେ କଷି ହେଇଯିବା, ତାରପରେ ଆମେ ଯେନ୍ ପିସିକରି ରଖିଥିବା ପିଆଜର ପେଷ୍ଟଟା, ସେଟାକେ ଆମେ ଏଥିରେ ଦେଇଦେମା। ପିଆଜର ପେଷ୍ଟକେ ଆମେ ଭଲ ଭାବେ ଟିକେ କଷିଦେମା। ଯେହେତୁ ଇନେ ଆମେ ସବୁଟାକେ ଭାଜି କରି ନେଇଛୁଁ, ତ ବେଶୀ ଟାଇମ ଯାଏ ଆମେ ଇନେ ନି କଷୁ ମସଲାଟାକେ, 2ରୁ 3 ମିନିଟ ଆମେ ମସଲାଟାକେ କଷିଦେମା। ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ କଷି ଦଉଛେଁ। ଗ୍ୟାସର ଆଞ୍ଚଟାକେ ଆପଣ ଲୋ ଟୁ ମିଡିୟମରେ ଇନେ ରଖିଥିବେ। 1 ଚାମଚ ମୁଇଁ ପାଣି ଦେଇଦେବି। ପାଣି ଦେଇକରି ଇନେ ଭଲ ଭାବେ କଷିଦେବି। ସାଙ୍ଗମାନେ, ଯଦି ଆଜିର ଭିଡିଓ ଯଦି ଆପଣକେ ଭଲ ଲାଗୁଥିବା, ତ ଭିଡିଓଟାକେ ଲାଇକ୍ କରିଦେବେ, ସେୟାର କରିଦେବେ, ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍, ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଇନେ ଦେଖିପାରୁଥିବେ, ମସଲା ଆମର ଭଲ ଭାବେ କଷି ହେଇଗଲାନ। ଏବେ ଆମେ ଏଥିରେ ଦେଇଦେମା ଗରମ ମସଲା ପାଉଡର 1 ଚାମଚ, ଆଉ ତାର ସାଙ୍ଗେ ମୁଇଁ ଦଉଛେଁ ଘରେ ତିଆରି କରିଥିବା ଗୋଟେ ମସଲାଟେ, ସେଟା 1 ଚାମଚ। ଆପଣ ମିଟ୍ ମସଲା ବି ଦେଇପାରବେ, ୟା ତ ସବଜି ମସଲା ବି ଆପଣ ଦେଇପାରବେ। ଏବେ ଦୁହିଟାକେ ଦେଇ ସାରିଲା ପରେ ମୁଇଁ ଭଲ ଭାବେ କଷିଦେବି ଆଉ 1 ଚାମଚ ମୁଇଁ ପାଣି ଦେଇଦେବି। ପାଣି ଦେଇକରି ଆମେ 1 ମିନିଟ ଆଉ କଷିଦେମା। ଇନେ ଆମର ମସଲା ଲଗଭଗ ପୁରା କଷି ହେଇଗଲାନ, ଇତାନୁ ଆଉ ଆମେ ବେଶୀ ନି କଷୁ। ମସଲା ଇନେ ଭଲ ଭାବେ କଷି ହେଲା ପରେ ଛତୁ ଆଉ ଆଲୁକେ ଯେନ୍ ଭାଜି କରି ରଖିଥିଲି, ସେ ସବୁଟାକେ ମୁଇଁ ଏଥିରେ ଦେଇଦେବି ଆଉ ତାକେ 2 ମିନିଟ ଭଲ ଭାବେ କଷିଦେବି, ତାକି ସବୁ ମସଲାର ଯେନ୍ ଫ୍ଲେଭର ଅଛେ, ଆମର ଛତୁ ଆଉ ଆଲୁରେ ମିକ୍ସ ହେଇଯିବା। ତ ଆମର ତରକାରୀ ବି ବହୁତ ବଢ଼ିଆ ଟେଷ୍ଟି ଲାଗବା। ଆଉ ଯଦି ଆପଣ ଟିକେ ଟାଇମ ଯଦି କଷିକରି ପାଣିଟା ଦେଇ ଦଉଛନ୍, ତ ଆମର ଯେନ୍ ଛତୁ ତରକାରୀ ଅଛେ, ସେଟା ଟିକେ ପାଣିଚିଆ ଲାଗ୍ସି। ତ 2 ମିନିଟ ଆପଣ ଭଲ ଭାବେ କଷି ସାରିଲା ପରେ ଆପଣ ପାଣିଟାକେ ଦେବେ। ଇନେ ଦେଖିପାରୁଥିବେ, ଛତୁ ଆଲୁକେ ଦେଇକରି ମୁଇଁ ଭଲ ଭାବେ କଷି ଦେଇଛେ। ଭଲ ଭାବେ କଷି ସାରିଲା ପରେ ସ୍ୱାଦ ଅନୁସାରେ ମୁଇଁ ନୁନ୍ ଦେଇଦେବି। ନୁନ୍‌କେ ଆପଣ ଆଗରୁ ବି ଦେଇପାରବେ। ଇନେ ମୁଇଁ ଲାଷ୍ଟରେ ଦେଇଛେ, ସବୁ ସବଜିର ମୁଇଁ କ୍ୱାଣ୍ଟିଟି ଦେଖିକରି ଦେଇଛେ। ବହୁତ ଭଲ ହେସି ଯଦି ଲାଷ୍ଟରେ ଆପଣ ଦେବେ ହେଲେ ନୁନ୍। ତ ଇନେ ଦେଖିପାରୁଥିବେ, ନୁନ୍‌ଟାକେ ଦେଇକରି ମୁଇଁ ଭଲ ଭାବେ ମିଶେଇ ଦେଇଛେ। ମିଶେଇ ସାରିଲା ପରେ ଆମେ କଭର କରିଦେମା 1 ମିନିଟ ଲାଗି, ତାକି ନୁନ୍‌ଟା ବି ଭଲ ଭାବେ ଆମର ସବଜିରେ ମିକ୍ସ ହେଇଯିବା। ଏବେ ଇନେ 1 ମିନିଟ ହେଇଯାଇଛେ, ଆପଣ ଦେଖିପାରୁଥିବେ ସବୁଟା ଭଲ ଭାବେ ମିକ୍ସ ହେଇଯାଇଛେ। ଇନେ ଛତୁ ତରକାରୀର ଟେଷ୍ଟ ବଢ଼ାବା ଲାଗି ମୁଇଁ ଲାଷ୍ଟରେ ଆଡ୍ କରିଦେବି ଆମଚୁର ପାଉଡର ହାଫ ଚାମଚ। ବହୁତ ଟେଷ୍ଟି ଲାଗ୍ସି, ଟିକେ ଖଟାଲିଆ ଲାଗବା ନା, ବହୁତ ବଢ଼ିଆ ଲାଗବା। ଯେହେତୁ ଆମେ ଇନେ ଟମାଟର ବି ଦେଇଛୁଁ, ତ ହାଫ ଚାମଚ ଆପଣ ଆମଚୁର ପାଉଡର ଜରୁର ଆଡ୍ କରବେ। ଯଦି ନି ଥିବା ତ ଆପଣ ଚାଟ ମସଲା ବି ହାଫ ଚାମଚ ଆପଣ ଦେଇପାରବେ। ତ ଇନେ ମୁଇଁ ଆମଚୁର ପାଉଡରକେ ଦେଇକରି ଭଲ ଭାବେ ଗୋଲେଇ ଦେଇଛେ, ଭଲ ଭାବେ ମିକ୍ସ ହେଇଯାଇଛେ। ଏବେ ଆମେ ପାଣିଟାକେ ଏଥିରେ ଦେଇଦେମା। ତ ଇନେ ମୁଇଁ 1 ଗ୍ଲାସ ପାଣି ଦେବି, ବେଶୀ ପାଣି ନି ଦିଏ। ଆପଣ ଛତିର କ୍ୱାଣ୍ଟିଟି ହିସାବରେ ପାଣିଟାକେ ଆଡ୍ କରବେ। ତ ଇନେ ମୁଇଁ 500 ଗ୍ରାମ ଛତି ନେଇଥିଲି, ତାର ଲାଗି ମୁଇଁ 1 ଗ୍ଲାସ ପାଣି ନେଇଛେ। ସେଟା ଫୁଟିଗଲା ପରେ ଆଉ ଟିକେ ସେଟା ବହଲିଆ ହେଇଯିସି, ତ ଇନେ ମୁଇଁ 1 ଗ୍ଲାସ ହିଁ ନେଇଛେ। ମୁଇଁ ଇନେ ଗ୍ରେଭିକେ ଟିକେ ମୋଟା କରବି, ଆପଣ ଯଦି ପତଲା କରବାର ଲାଗି ଚାହୁଁଛନ୍ ତ 1.5 ଗ୍ଲାସ ଆପଣ ପାଣି ନେଇ ପାରବେ। ଏବେ ଭଲ ଭାବେ ଗୋଲେଇ ସାରିଲା ପରେ ମୁଇଁ କଭର କରିଦେଇଥିଲି। ଇନେ ମୁଇଁ 5 ମିନିଟ ଲାଗି କଭର କରିଦେଇଥିଲି। ଗୋଟେରୁ ଦୁଇ ଫୁଟା ଆସିଗଲା ପରେ ତାକେ ଭଲ ଭାବେ ଟିକେ ଗୋଲେଇ ଦେବେ। ଗୋଲେଇ ସାରିଲା ପରେ ମୁଇଁ ଇନେ ଗୋଟେ ମିଡିୟମ ସାଇଜର ଟମାଟର ନେଇଥିଲି, ତାକେ ଛୋଟ ଛୋଟ କରି କରି କାଟି ଦେଇଥିଲି। ଟମାଟରକେ ଦେଇ ସାରିଲା ପରେ ତିନିଟା କଞ୍ଚା ଲଙ୍କାକେ ମୁଇଁ ଦେଇ ଦେଇଛେ, ମଝିରୁ କାଟି ଦେଇଥିଲି। ଆଉ ଲାଷ୍ଟ ମୁଇଁ ଟିକେ ଗରମ ମସଲା ପାଉଡର ଅଧା ଚାମଚ ଦେଇଛେ। ଏବେ ଆମେ ତାକେ ଭଲ ଭାବେ ମିଶେଇ ଦେମା। ମିଶେଇ ସାରିଲା ପରେ ତାକେ କଭର କରିଦେମା। କଭର କରିକି ଆମେ 10 ମିନିଟ ତାକେ ଫୁଟବାର ଲାଗି ଛାଡ଼ିଦେମା ଲୋ ଫ୍ଲେମରେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ ଭାବେ ଗୋଲେଇ ଦେଇଛେ। ଏବେ କଭର କରିଦେବି 10 ମିନିଟ ଲାଗି। ଇନେ 10 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ଗ୍ରେଭି ବହୁତ ବଢ଼ିଆ ଆସିଛେ, ତାର କଲର୍ ବି ବହୁତ ବଢ଼ିଆ ଆସିଛେ। ଆପଣ ଲାଷ୍ଟରେ ଟମାଟରକେ ଜରୁର ଏଡ୍ କରବେ, ବହୁତ ବଢ଼ିଆ ଦେଖାଯିସି ଆଉ ତାର ଟେଷ୍ଟ ବି ବହୁତ ବଢ଼ିଆ ଆଏସି ଆଉ କଲର୍ ବହୁତ ବଢ଼ିଆ ଆଏସି। ତ ଇନେ ଦେଖିପାରୁଥିବେ ଆମର ଛତୁ ତରକାରୀ ରେଡି ହେଇଯାଇଛେ। ମୁଇଁ ଏବେ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ସର୍ଭ କରିଦେବି। ଇନେ ଦେଖିପାରୁଥିବେ କେତେ ସୁନ୍ଦର ଦେଖାଯାଉଛେ। ଆପଣ ଇ ଛତୁ ତରକାରୀକେ ଗରମ ଗରମ ଭାତ ସାଙ୍ଗେ, ପରଟା ସାଙ୍ଗେ, ରୁଟି ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ତ ଲାଇକ୍ କରିଦେବେ। ତ ଆଜି ରହିଲି, ଫେର୍ ମିଲମା ଗୋଟେ ନୂଆ ଭିଡିଓ ସାଙ୍ଗେ। Bye bye.